ତ ଇଟା ଦେଖୁନ୍, ଆମର୍ ଉପର୍ ବିଲ୍ଡିଂର କାମ୍ ଚାଲିଛେ। ଇଆଡ଼େ ଟିକେ ଦେଖସି ବେଲେ ଆମର୍ ବେର୍ ଆଡ଼ଟା ମେଲା ଥିସି। ତ ମୁଇଁ ଭାବସିଁ ଭିତରକେ ଟିକେ ସମି ଯାଏସିଁ। ସମସି ବେଲେ ଦେଖସି ଲଉଟେ ଫଲିଥିସି, ଲଉ ବଡ଼ା ସୁନ୍ଦର୍ ଦିଶୁଥିସି। ତାର୍ ଆଗକେ ଟିକେ ଯାଏସିଁ ବେଲେ ଫୁଲ୍ ଫୁଟିଥିସି ବହୁତଟି। ଫୁଲ୍‌କେ ଦେଖିକରି "वाह, क्या फूल है" ବୋଲି ଇନ ମୁଇଁ ବହୁତଟେ ହସ୍‌ସିଁ, ବହୁତଟେ ଖୁସ୍ ହେଇଯାଏସିଁ। ଭାବସିଁ ଫୁଲ୍ ଦିଟା ମୁଇଁ ତୁଲି ପକାସିଁ ବୋଲି। ତ ଇଟା ମୁଇଁ ଦେଖୁନ୍ ଫୁଲ୍ ତୁଲୁଛେଁ ଇହାଦେ। ତୁଲୁ ତୁଲୁ ତୁଲି ପକାସିଁ ପୁରା ମୋର୍ ଉଙ୍ଘାତି ଅଧା ଉଙ୍ଘା ଫୁଲ୍। ତ ଫୁଲ୍ ତୁଲିକରି ମୁଇଁ ଦେଖୁନ୍ ପଲେଇ ଆଏସି ଆମର୍ ଘରର୍ ଖଟ୍‌କେ। ଖଟେ ମୁଇଁ ଗଦେଇ ଦେସିଁ ଫୁଲ୍, "क्या फूल है" ବୋଲି ଫେର୍ ଖୁସ୍ ହେଇଯାଏସିଁ। ତ ଇନ ମୁଇଁ ସୁଜିଥି ସୂତା ଛିଙ୍ଗ୍ଲେଇ ଦେସିଁ ଆରୁ ଇଟା ମୁଇଁ ଗଥୁଛେଁ ଫୁଲ୍। ଫୁଲ୍ ଗଥୁ ଗଥୁ ଭାବସିଁ ଫୁଲ୍ ସାଙ୍ଗେ ଟିକେ ମୁଇଁ ଖେଲ୍‌ସିଁ। ତ ଇନ ମୁଇଁ ଫୁଲ୍ ଖେଲି ଖେଲି କରି ଏତ୍‌କି ମୁଇଁ ଅଧା ଇଟା ମାଲା ଗନ୍ଥି ପକାସିଁ। ମାଲାକେ ମୋର୍ ମୁଡ଼େ ଏନ୍ତା ଦେଇଦେସିଁ ଆଉ ଜିଭ୍ ଟିକେ ଲମେଇ ଦେସିଁ। ଆଉ ମୁଇଁ ପୁରା ବହୁତ୍‌ଟେ ଖୁସ୍ ହେଇଯାଏସିଁ। ତ ମୋର୍ ମା ବାଢ଼ୁନ୍ ଆନିଥିସି, "କେଁ ଯାଉଛୁ ଗୋ ମା?" କହେସିଁ ବେଲେ ମୋର୍ ମା କହେସି, "ପଏସା 200 ଦେଇ ଯାଉଛେଁ" ବୋଲି। ତ ମୋର୍ ମା ଟୁରୁକ୍ ଟୁରୁକ୍ ପଲେଇ ଯାଏସି। ତ ଫାଇନାଲି ମୁଇଁ ମାଲା ମୁଇଁ ଇଟା ଗନ୍ଥି ପକାନି ଦେଖୁନ୍।